ଆଜିର ମୁଖ୍ୟ ସମାଚାର, ଆମର ଟିଟଲାଗଡ଼ ଏରିଆରେ ବହୁତ ବର୍ଷା ହେବା ଲାଗି ଆଜି ମୁଇଁ ଇ ଗାଁରେ କାର୍ କାର୍ କାଁ କାଣା କ୍ଷତି ହେଇଛେ ଯେ ପଚରାବାର୍ ଟିକେ ଆସିଛେଁ। ଟିକେ ରଚେ ନାଇଁ, ଏଇ ବାଲ୍ଟି ବାଲ୍ଟି ହେଲା। ଭାଇ, ଭାଇ, ଟିକେ ଅଟକୁ, ରିପୋର୍ଟର ମୁଇଁ ଅଛେଁ ବୋ, ତୁଇ ହଟୁ ବହୁତ। ଚାଲ ବୋ, ଚାଲ, ଦେଖେଇ ଦଉଛେଁ। ଦେଖ, ଏକର ଏକର ବର୍ଷା ହେଇଛେ, ତୁଇ ନାଇଁ ଦେଖବା। ହଁ, ତ ଭାଇ ମାନେ, ଇ ଭାଇଟେ ଠିକ୍ କହୁଛେ, ଇନେ ବହୁତ ବର୍ଷା ହେଇଯାଇଛେ। ଦେଖ, ଆବେ ଇ ପାନି ମାନେ ଦେଖୁଥିବ ତମେ। ତ ଚାଲ, ସେ ଭାଇଟେ ଆସୁଛେ, ସେ ଭାଇକେ ପଚରାମା କେନ୍ତା ହେବା ଯେ ଇଟା, ତାକେ କେନ୍ତା ଲାଗୁଛେ ବର୍ଷା ମା। ତ ହାଦେ ସେ ଭାଇଟେ ଆସୁଛେ, ପାନି ବି ବହୁତ ପଡୁଛେ। ତ ଆସ, ହେ ଭାଇକେ ଟିକେ ପଚରାମା। ଏ ଭାଇ, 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 ଇଆଡ଼େ ଶୁନ ଟିକେ, ଆ ଟିକେ, ଆ ଟିକେ ଇଆଡ଼େ, ତନେ ଟିକେ କାମ ଅଛେ, ଆ। ଆ, ଆ, ଆ। ଇ ବୁଆ, ଇ ବୁଆ ତ କେନ୍ତା ଦିଖୁଛେ ରେ ବୁଆ ଗୋ। କାଁ ହେଲା ବୋ ଡାକଲୁ? ଭାଇ, ଦେଖ ଶୁଣ, ମୁଇଁ ଆଇଛେ ଜଗ୍ଗୁ ଭାଇ ଚ୍ୟାନେଲରୁ। ଇ ବର୍ଷା ଋତୁରେ ତମକର କାଏ କାଏ ଟା କ୍ଷତି ହେଲା ଆଉ କାଏ କାଏ ନୁକସାନ ହେଲା, ଟିକେ ଆମକେ ଜଣା ହୋ। ଇ ଏରିଆର କଥା ଶୁନବୁ ତ ବୋ? ହଁ, ହଁ। କାଁଟା କହେମି ମା, ପାଞ୍ଚଟା ଟୁକେଲି ବାଟେ ଯାଉଥିଲେ ମେକଅପ୍ ଲଗେଇକିନା। ବର୍ଷା ପଡଲା କେ ଧୁଇ ହେବା ଯୋଗୁରୁ 20ଟା ପିଲା ମରିଗଲେନେ। 20ଟା ପିଲା ସରକାରୀ ହସ୍ପିଟାଲରେ ଆଡମିଟ୍ ଅଛେ। ଆର୍ 40ଟା ଲୋକ୍ କେନ୍ ଆଡ଼େ ପଲେଇଛନ୍ ଯେ ତାକର୍ ଆତା ପାତା କିଛି ନି ନେ। ତାକର୍ ଘରେ ଥାନା ନେ ଏଫଆଇଆର ଦେଇଛନ୍, ଏଥିନ୍ ତକ୍ ନୁରୁଛେ। ଗାଁଡ଼ ଫାଟି ଗଲାନେ ମୋର୍, ମୁଇଁ କେନ୍ତି କରମି ଯେ? ମୁଇଁ ରିପୋର୍ଟର କିଶନ ବିଭାର, ଆଉ ଇ ଗାଁରେ ବହୁତ ସମସ୍ୟା ଅଛେ। ଇ ଭିଡିଓଟାକେ ଜଲଦି କରି ମୋଦି ସରକାରକେ ପହଞ୍ଚାଅ। ତମେମାନକେ ଇ ଭିଡିଓଟା ଭଲ୍ ଲାଗଲା ବୋଲେ ଇ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ କର। ଆଉ ଯଦି ଚ୍ୟାନେଲ ନେ 1K subscribe ଆଉ ଭିଡିଓ ନେ 1K like ହେଲା ବୋଲେ ଇନ ନେକ୍ସଟ ପାର୍ଟ ଜରୁର ଆନମା। ଦେଖ, ଇ ଭାଇକେ ଏଖନ ତ ତାର କ୍ୟାରେକ୍ଟର ନୁ ନାଇଁ ବାହାରିବା।